ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଚାଲୁନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଯଦି ଭିଡ଼ିଓ ଭଲ୍ ଲାଗ୍ବା ବୋଲେ ସବସ୍କ୍ରାଇବ୍ଟେ କରବେ ଆଉ ଲାଇକ୍ଟେ କରବେ। ତ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ନାଇଁ ଯା କଥା ନା, ହାଡ଼େ ନାଇଁ ଯା, ନାଇଁ ଯା, ପଡ଼ିଯିବୁ। ଓ, ହେନକି ଯିମା? ଏ ପାନି ଟିକେ ଦେଇଦିଅ ତ ପିଇବା ବାବୁ। ହେଠି ବି ଦେଇଦିଅ। ରଗ ପର, ହେନେ ଥା, ହେନେ ଥା। ହଁ, ପିଇ ଦେ ଟିକେ, ଟିକେ ଟିକେ ପିଅ। ଆ ଟିକେ ପିଇ ଦିଅ, ଆ ଟିକେ ପିଇ ଦିଅ। ହେଲା ପୁଅ, ଇଆଡ଼େ ଦେଖ ତ ପୁଅ, ଏ ଧନ, ଇଆଡ଼େ ଦେଖ ବାବୁ, ହେତେ ପି। ହେଟା କାଣା କରୁଛୁ ଏ ପୁଅ? ଥିବା। ଟିକେ ଅଟକ, ଟିକେ। ପଢ଼ବୁ? ଦେଖ, ଏଇଟା ମୋର୍ କାକା ଘରେ କବାର୍ କରିକି ଆଉଛନ୍, ଝାଲ୍ ବାହାରି ପଡ଼ିଛେ। ଏ ପୁଆ, ଏ ପୁଆ। ତ ଚାଲୁନ୍ ଭିଡ଼ିଓକେ ଇନୁ ଏଣ୍ଡ କର୍ମା, ରହୁଛେଁ, ନମସ୍କାର।